ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ ଆଉ ଆମେ ବି ମାନେ ବି ଭଲରେ ଅଛୁଁ। ଆଉ ଏଇଟା ଦେଖୁନ୍, ଆମର୍ ଆୟାନ କେନ୍ତା କଟିଂ କରୁଛେ ସକାଲୁ ସକାଲୁ ଉଠ୍ ବଲ୍ କହଟା। ସେ ମଶାରୀ ମୁସରା ନୁହେଁ ଅଲଗା ତାଲି ସେ ଉଠବା ନାଇଁ କର, ଗୋଡ଼ ଗୋଡ଼ୁଛେ ଖାଲି ଆଉ ଫୋନ୍ ଦେ, ଫୋନ୍ ଦେ କରୁଥିବା। ଆଉ ଏଇଟା ମୋର୍ ଭାଇ ବି ତାର୍ କାମରେ ଯିବା ଯେଟା ସେ ବାହାରି ପଲାନ। ସେ କାଲି ତାର୍ ଅଫିସରେ ଥିଲା, ତ ସକାଲୁ ସକାଲୁ ଏଟା ସେ ଆସଲାନ, ଯିବା ଇନୁ ତାର୍ କାଣା କାଣା ଅଛେ ତ ନେଇକି ତାର୍ ଡ୍ୟୁଟି ସେ ବାହାରବା। ତାପରେ ଜଲ୍ଦି ଆଇଲେ କାଲ୍କି ଭିନ୍ ହେଟା କାଁ କି କାର୍ଡ଼ ବାଣ୍ଟବାର୍ ଅଛେ କିନି ବୋଇଲେ, ଯଦି ଆଜ୍ ଜଲ୍ଦି ଆଇବି ବୋଇଲେ ବାଣ୍ଟବି, ନାହେଲେ ତ କାଲ୍କି ବାଣ୍ଟବି କହୁଛେ। କେନ୍ତା କାଣା କରବା ଯେ କେଜାନେ। ଆଉ ହେଟା ଆୟାନକେ ମୁଇଁ ଉଠାବି ହେଟା ଯେ କିନି ସେ କଟିଂ କରୁଥିବା। ଆଉ ଏଇଟା ବି ଦେଖୁନ୍, ମୁଇଁ ଗାଧି ଗୁଧାକି ଆସି ସାରିଲିନ। ଆଉ କପଡ଼ା ଲତା ଟିକେ କାଚାକୁଚି କଲି। ଆଜି ତ ହଉଛି 4 ଦିନ, କାଲ୍କି 5 ଦିନ, କାଲ୍କି ଗାଁକେ ଯିମୁ। ଗାଁରେ ଆଇଁଷ ମୁଁ। ତ ଏଖେ ଦିନରେ ତ ସବୁ କପଡ଼ା ଲତା କାଚି ନାଇଁ ହୁଏ, ତ ଆଜି କିନି ଅଧା ପୁରା ସାରି ଦେଇଛେଁ, ମୁଡ଼ ବି ଟିକେ ସଫା କରିଦେଇଛେଁ। କାଲ୍କି ସକାଲୁ ସକାଲୁ ଯିମୁ ବୋଲଛୁଁ ତ, ବୋଇଲେ ଜଲ୍ଦି ଗଲେ ସିନା ସେନେ ଆଇଁଷ ଛିଁ ପାରମୁ। ଯଦି 12ଟା, 12:30 ଏନ୍ତାରେ ପହଞ୍ଚିଲେ ତ ଦେଖୁଁ, ଭାବିଥିସୁଁ ଗୁଟେ ଆଉ ହେସି ଗୁଟେ ଆମର୍ ସହିତ। ବୋଇଲେ କିନି ହେଟା କପଡ଼ା ଲତା ଅଧା ପୁରା କାଚି ଦେଲିନ, ଆଉ ହେଟା ଆର୍ ବାକି ଅଛେ ଯେନ୍ ଯେନ୍ଟା ଖାଲି ଉଢ଼ା ଉଢ଼ି କରମୁ ନାଇଁ କାଁ, ସେଟା ଖାଲି ବାକି ଅଛେ, କାଲ୍କି କାଚିଦେବି ଖାଲି ସେଟା ଗଲା ବେଲକେ। ବୋଇଲେ ଇଟା ଜଷ୍ଟ ଟାଇମ୍ ହେଇଯାଇଥିଲାନ କେତେ କହୁନ, ଏନ୍ତି 10:30 ହେଇଯାଇଥିଲାନ। ଆଉ ମୋର୍ କାମ ବସିନ ବି ଗଧା ପଧାଟା ସରଲା। ତାପରେ ମୁଇଁ ହେଟା ଚାହା ଆଉ ମୁଢ଼ି ମିକ୍ସଚର୍ କିରି ଆଜି ଖାଇଲି। ଆଉ ଭାତ ନାଇଁ ରାନ୍ଧା ଆଜି, ପଖାଲ ଭାତ ଗଣ୍ଡେ ଅଛେ, ତ ସେଟା ମୁଇଁ ଖାଇବି। ଆଉ ଶାଗ ଟିକେ ଖାଲି ଭାଜି ଦେଇଛେଁ, ଶାଗ ଆଉ ଟମାଟୋ ଖଟା ବୋଲ ତ। ଟମାଟୋ ଖଟା ଆକ୍ଚୁଆଲି କାଲି ରାତି ବନେଇଥିଲି, ବଲି ଯାଇଥିଲା, ତ ସେଟା ଗରମ କରିଦେବି। ଆଉ ଶାଗଟା ଖାଲି ରାନ୍ଧିଲି ଏଛେନକା, ଭାଜି ଶାଗ। ଆଉ ଇଟା ବାବୁର୍ ଲାଗି କରିଦେବି, ମୁଇଁ ଯେହେତୁ ପଖାଲ ଖାଇବି। ତାହାକେ ତ ଏନ୍ତିରେ ବି ଦେହ ଖରାପ ଥିଲା, ତ ତାହାକେ ନାଇଁ ଦିଆ ଭାତ, ତାହାକେ ଏଛେନ୍ ଆଜି ଦଲିଆ ଦେବି ବୋଇଲେ କି ଆଲୁ, ସିମଲା ମିର୍ଚା, ଟମାଟୋ ପକେଇକି ତାର୍ ଲାଗି ଦଲିଆ କରିଦେବି ବାବୁର୍ ଲାଗି। ଆର୍ ମୁଇଁ ଯେନ୍ ପଖାଲ ଭାତ ଅଛେ କି ନି, ହେଟା ଖାଇଦେବି। ଆୟାନ ବାପା ଘରେ ବି ଆଜି ଘରେ ନାଇଁ କନ୍, ସେ ବି ତାକର୍ ଡ୍ୟୁଟି ଯାଇଛନ୍, ବାହାରେ ଆଜି ଖାଇବେ ସେ ବି। ଏଟା କିନି କାମ ମାନେ ସମସ୍ତେ ପୁରା ମାନେ ଆଜିର୍ କାମ, କାଲ୍କିର୍ କାମ, 2 ଦିନର୍ କାମ ବି ଲିପଟାଉଛନ୍। କାଏଁ ଲାଗି କହନ, କାଲ୍କି ଆମେ ବି ଏନ୍ତିରେ ଯିବାର୍ ଅଛେ ଗାଁକେ। ତାପରେ ମୋର୍ ଭାଇ ମାନେ ଯେ ତାର୍ କାମ ସାରବା ଆଜି ବୋଇଲେ କିନି, ସେମାନେ କାଲ୍କି କାର୍ଡ଼ ବାଣ୍ଟିକି ଘରକେ ଗଲେ ଯାଇକିରି ଭିନ୍ କାର୍ଡ଼ ବଣ୍ଟାବୁଣ୍ଟି ହେବା। ତ ଆମେ ଭିନ୍ କାଲ୍କି ଯିମୁ ଗାଁକେ, ହାଡ଼େ ଭିନ୍ କେତେ ଦିନ ଲାଗ୍ବା ଯେ କାଇଁ ଜାନିଛ। ମୁଇଁ ଭିନ୍ ଯିବି ବୋଲଛେଁ, 9 ଦିନ ଯିବି ବୋଲଛେଁ, କେନ୍ତା କାଣା ହେବା ଯେ କିନି ଦେଖୁଁ। ତ କାଲ୍କି ଗାଁରେ ହିଁ ଆଇଁଷ ଛିମୁ ଆମେ। ଇନୁ ସବୁ ତ ଏନ୍ତି ସଫା ସୁତର କରି ସାରିଲିନ। ଆଉ ଇନୁ ଗାଧି ପାଧିକି ମୁଣ୍ଡ ମୁଣ୍ଡ ପୁରା ସଫା କରିକିରି ଯିମୁ। ସେନେ ଖାଲି ଯେନ୍ ଜାତି ନାଇଁ ବୋଲସନ୍ କାଁ, ସେମାନେ ରାନ୍ଧି ଆସିଥିବେ, ଗଲେ ଖାଲି ଆମେ ଆଇଁଷ ଟିକେ ଛିମୁ। ଆଉ ସୋମବାର 6 ଦିନ ହଉଛେ ତ ପୁନି ହଉଛେ, ଯେନ୍ ଫୁସ୍ ପୁନି ଇଥର ଆଉ କାଣା ମନାବ। ଆଉ ତାପରେ ମଙ୍ଗଳବାର ବୋଧେ, ନାଇଁ ନାଇଁ, ହଁ, ମଙ୍ଗଳବାର କାହିଁ ସେ ହଉଛେ 7 ହେଲା, ମଙ୍ଗଳବାର 7। ମଙ୍ଗଳବାର ଦିନ 7 କିନ୍ତୁ ସଂକ୍ରାନ୍ତି ପଡୁଛେ, ମାନେ ଆମର ମକର ସଂକ୍ରାନ୍ତିଟା। ତ ମୁଇଁ ଆକ୍ଚୁଆଲି 7 ଦିନ ଯିବି ବୋଲିଥିଲି, ଯାଇ ନାଇଁ ହୁଏ। ସଂକ୍ରାନ୍ତି ଦିନ ଆର୍ ଯିବ କାଁ, ନାହେଲେ ନାଇଁ ପଛେ। ବୋଇଲେ କିନି ସଂକ୍ରାନ୍ତି ଦିନ ନାଇଁ ଯା, 8 ଭିନ୍ ଯାଏସନ୍ କି ନାଇଁ ଯା ଜାନି ନାଇଁ, ନାହେଲେ ତ 8-9 ଦିନ ମୁଇଁ ଯାଇକିରି ପହଞ୍ଚିବି ଘରକେ, ହେଦିନ ଯିବି ବୋଲଛେଁ। ବୋଇଲେ କିନି ଆକ୍ଚୁଆଲି ମୋର୍ ମା କହୁଥିଲା ତ 3 ଦିନ ଆଇଁଷ ଛିଇଁ ଦେବୁ ଆଉ ପଲେଇ ଆସ୍ବୁ କହୁଥିଲା। ମୁଇଁ 3 ଦିନ ଯାଇ ନାଇଁ ହେଲା ବୋଇଲେ ନାଇଁ ଛିଇଁନ। ହେଥିରୁଗୁନୁ 5 ଦିନେ ଛିଇଁବି ଆଉ 7ରେ ଯିବି ବୋଲିଥିଲି, 7ରେ ସଂକ୍ରାନ୍ତି ପଡୁଛେ ତ ମକର ସଂକ୍ରାନ୍ତି ଯାଇ ନାଇଁ ହୁଏ, ହେଥିରୁଗୁନୁ 9 ଦିନ ଯିବି ଏତ୍କ। ବୋଇଲେ ହେନ୍ତା କଥା, କାଁ କର୍ମା କହୁନ୍। ଆଉ କାଲ୍କି ଯେ ଯେନ୍ତା ଭିନ୍ ପଲାମୁ ଗାଁ ମାନକୁ, ଇଟା କେତେ ଦିନ ଲାଗୁଛେ ଯେ ଭିନ୍ କେଜାନେ। ତ ଦେଖୁନ୍, ଇଟା ଦଲିଆ ବାବୁ ଲାଗି ବନେଇ ଦେଲିନ, ଆଉ ଅଧିକା ଟିକେ ବନେଇ ଦେଇଛେଁ, କାଏଁ ଲାଗି ମୁଇଁ ବି ଟିକେ ଖାଇବି। ଆଉ ମୁଇଁ ତ ଏତେବେଲେ ଭାତ ନାଇଁ ଖାଏଁ, ଏନ୍ତେ 10:30 ହେଇଛେ। ଦେଖ, ମୁଢ଼ି ମିକ୍ସଚର୍ ଚାହା ଖାଇଛେଁ ବୋଇଲେ କିନି। ଏଇଟା ଦଲିଆ ଟିକେ ତାହାକେ ବାବୁକେ ଗୁଧାବି ଯାଉଛେଁ ଫାଷ୍ଟ ଆଗ, ତାପରେ କିନି ଗୁଧେଇକି ତାହାକେ ଟିକେ ଦେଇଦେବି, ମୁଇଁ ଟିକେ ଖାଇକରି ତାହାକେ ଶୁଆବି। ତାପରେ ମୁଇଁ ସୁସ୍ତା ପାନି ଏତକର୍ ଆସ୍ବା ନା, ତ ସୁସ୍ତା ମୁଇଁ ଖାଇବି ଭାତ ଯାଇକରି ପାନି ଟିକେ ଆସ୍ଲେ ଖାଲି। ଆର୍ ଆୟନ ବାପାର ଡ୍ରେସ୍ଟେ ଖାଲି କାଚିବାର ବାକି ଅଛେ, ସେଟାକୁ କାଚିଦେବି। ତାର୍ପରେ ଏତକର୍ ଭାତ ଖାଇକି ଟିକେ ରେଷ୍ଟ କରବି ବୋଲି ଭାବୁଛେଁ। ଆଉ ଗୋଟେ ଦେଖୁନ୍, ଆୟନକେ ଦେଇଦେଲିନ, ସେ ଖାଉଛେ ହେଟା ଦଲିଆ। ମୁଇଁ ଏନ୍ତି ହିଁ ଦଲିଆ ବନାସି, ଆଉ ଖିରି ଟାଇପ୍ର କେବେ, ଏନ୍ତିରେ ତ ଆୟନଙ୍କ ପସନ୍ଦ ନାଇଁ ନା ମିଠା। ମିଠା ବେଲେ ଏନ୍ତା ଖିରି ଖୁରା ନୁନିଆ ଜିନିଷ ତାର୍ ଟିକେ ବେଶୀ ପସନ୍ଦ। ବଏଲେ ମିଠା ହେଟା ଟିକେ ତାର୍ ପସନ୍ଦ ନାଇଁ ବଏଲେ କିନି, ହେଥିର୍ ନାଇଁ ଖିରି ଖୁରା କେଭେ ନୁହେଁ ବନାବି ମୁଇଁ। ଖାଲି ଏନ୍ତି ସିମଲା ମିର୍ଚା, ଗାଜର, ପିଆଜ ଏନ୍ତି ସବୁ ଦେଇକି ଖାଲି ଏନ୍ତି କରସି ବଏଲେ କିନି ସେ ଖାଏସି। କାଣା ଖାଉଛୁ? ଅଙ୍ଗୁର ଖାଉଛୁ? ମୁଁ ଗୋଟେ ଖାଇବି? ହଁ, ଖା, ହେଟା ଚାବି। ଉଷ ଉଷ ନାଇଁ, ହେଟା ବି ଖାଇବୁ ବୋଇଲେ ସିନେ। ହଁ? ତ ଇଟା ସାଙ୍ଗମାନେ ହେଇଗଲାନ ଦେଖୁନ୍ ସନ୍ଧ୍ୟା, ଆଉ ରାତିର୍ ଲାଗି ମୁଇଁ ଇଟା ରନ୍ଧା ବଢ଼ା ମୋର୍ ଚାଲଲାନ। ଭାତ ଓହ୍ଲେଇ ଦେଇଛେଁ, ଆଉ ଇଟା ଆଲୁ ମୁନଗା ଝୁଲ କରବି ବୋଇଲେ ଇଟା ମସଲା ଦେଖୁନ୍ ଇଏ କରୁଛେଁ। ଏଟା ବାବୁକୁ କାହିଁ ଲାଗି ଜଲ୍ଦି ରାନ୍ଧିଲି ନା, ବାବୁ ଖାଇବା ଭାତ ବୋଲିକିରି। ଆଉ ତାହାକେ ଯେନ୍ ଦଲିଆ ବଲିଥିଲା, ମୁଇଁ ସନ୍ଧ୍ୟାରେ ଟିକେ ଦେଇଥିଲି, ସେ ଖାଇଥିଲା। ଟିକେ ଖାଇଲା, ନାଇଁ ଖାଇଲା, ସେଟା ମୁଇଁ ଭିନ୍ ଖାଇଲି। ଆଉ ଲେମ୍ବୁ ଖାଇବି ବୋଇଲା, ସେ ହାତରାକ ଲେମ୍ବୁ କହେସି ତ, ଲେମ୍ବୁ ଖାଇବି ବୋଇଲା ବେଲେ ହେଟା ତାହାକେ ଦେଲି ଟିକେ। ଆଉ ତାର୍ ସେ ଯେନ୍ ଦେଇଥିଲି ଦଲିଆ ନାଇଁ ଖାଇ, ସେଟିକୁ ଖାଲି ମୁଇଁ ଖାଇଥିଲି ସନ୍ଧ୍ୟା ବେଲେ। ଆଉ ହେଥିର୍ ଆଜି ଜଲ୍ଦି ଟିକେ ରନ୍ଧା ବଢ଼ା କରିଦେଲିନ। କାହିଁ ଲାଗି ନା ଜଲ୍ଦି କରିଦେଲେ କରେଇ କୁରା ମେଲା ମୁଲି କରିକିରି ମାଜି ମୁଜା ଦେଇଥିବି, କାଲ୍କି ତ ଭିଡ଼ ହବା ଭିନ୍ ବୋଲିକିରି ଭିନ୍ ଲୁଗାପଟା ଭିନ୍ ଗଦେ ଅଛେ, ସଫା କରବାର୍ ଅଛେ। ତ ଭିନ୍ ସଫା ସୁତର୍ କରିକିରି ଭିନ୍ ବାହାରମୁ ହେଥିର୍ ବୋଲିକିନି ଅଧା ଖରିକିନା କାମ ହେଲେ ସାରି ଦଉଥିବି ବୋଲିକିରି ନାଇଁ କାଁ। ହେଥିର୍ ଜଲ୍ଦି ଟିକେ ଆଜି ରନ୍ଧା ବଢ଼ା କରି ଦଉଛେଁ। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏ ବ୍ଲଗ୍‌ଟା। ଆଶା କରୁଛେ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଆମର୍ ଚ୍ୟାନେଲ୍‌ରେ ଯିଏ ବି ନୂଆ ଆସୁଛନ୍, ପ୍ଲିଜ୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକିରି ହିଁ ଯିବେ, ଯେନ୍ଟା କି ଯାହା ବି ଆମେ ନୂଆ ଭିଡ଼ିଓ ମାନେ ପୋଷ୍ଟ କରବୁ, ଆପଣମାନଙ୍କର ପାଖକେ ପହଞ୍ଚବା। ତ ରହୁଛେ ସାଙ୍ଗମାନେ, ବାଏ ବାଏ।